ଜଗନ୍ନାଥ, ଜୟ ଭୋଲାନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ନେ ଅଛ। ଥମ୍ବନେଲ୍ ଦେଖିକରି ତ ଆସି ସାରଲନ ଭାଇ। ତ ଜାନୁଛ, ମୋର୍ ଚ୍ୟାନେଲ୍ ହେଇଗଲା ମନିଟାଇଜ୍, ହାଫ୍ ମନିଟାଇଜେସନ୍, ଫୁଲ୍ ମନିଟାଇଜେସନ୍ ନାଇଁ ହେବାର୍ ତା। ଫୁଲ୍ ମନିଟାଇଜେସନ୍ କାଜେ ଦରକାର ପଡ଼ସି 1000 ସବସ୍କ୍ରାଇବ୍ ଆଉ 4000 ଘଣ୍ଟା ୱାଚ୍ ଟାଇମ୍। ହାଫ୍ ମନିଟାଇଜେସନ୍ କାଜେ ଦରକାର ପଡ଼ସି 500ଟା ସବସ୍କ୍ରାଇବ୍ ଆଉର୍ 3000 ଘଣ୍ଟା ୱାଚ୍ ଟାଇମ୍ ହେଲେ ଯାଇକରି ଆପ୍ଲାଏ କରବାର୍ ଅପସନ୍ ଶୋ ହେସି। ତ ଆପ୍ଲାଏ କରବ ଭାଇ, ଆପ୍ଲାଏ କରି ସାରଲେ ତମକେ ୟୁଟ୍ୟୁବ୍ରୁ ଗୁଟେ ମେଲ୍ ଆଏବା, କଂଗ୍ରାଟ୍ସ ବୋଲି। କଂଗ୍ରାଟ୍ସ ବୋଲିକିନା ଯଦି ମେଲ୍ ଆଏଲା ବେଲେ ତମର ସକ୍ସେସଫୁଲ୍ ମନିଟାଇଜେସନ୍ ହେଇ ସାରଲା। ତ ବହୁତ ଦିନ ହେଇଗଲା ନା ମୁଇଁ ୟୁଟ୍ୟୁବ୍ରେ କାମ କରି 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 ଫାଇନାଲି ହେତ୍କି ଦିନ ପରେ ଏକା ଆଜି ଚ୍ୟାନେଲ୍ ହେଲା ମନିଟାଇଜ୍। ହାଫ୍ ମନିଟାଇଜେସନ୍ ହେଲା ବି ବହୁତ ଖୁସି ଲାଗୁଛେ। ଯଦି ଭାଇ, ଯଦି ଫାଷ୍ଟ ଫାଷ୍ଟ ଯଦି ଚ୍ୟାନେଲ୍ ଯଦି ବନେଇବ ବେଲେ ବହୁତ ଡିମୋଟିଭେସନ୍ ମିଲସି। ଆଉ ଲୋକ୍ କେତେ କଥା କହିସନ୍ ଜାନଲ କେଁ? କାଣା ବୟା ହଉଛୁ, ପାଗଲ ହଉଛୁ ବୋଲସନ୍ ଲୋକ୍, କେତେ କଥା କହିସନ୍। ତ ଇଗ୍ନୋର କରବାର୍ ପଡ଼ବା। ଯଦି ୟୁଟ୍ୟୁବର ହେବାର୍ ଅଛେ ବେଲେ ସେମାନଙ୍କର କଥାକେ ଇଗ୍ନୋର କରବାର୍ ପଡ଼ବା। ଆଉ ଯି କରି ଭାଇ ପବ୍ଲିକ୍ ପ୍ଲେସ୍ ନେ ଭିଡ଼ିଓ ବନେଇବାର୍ ପଡ଼ବା, ଜାନଲ। ଲାଜି ହେଲେ ଗଲା, ତମେ ଭିଡ଼ିଓ ବନେଇବାତି ଲାଜି ହେଲେ ଗଲା, ଆଉ ଭିଡ଼ିଓ ୟୁଟ୍ୟୁବର ହେବା ସ୍ୱପ୍ନ ଛାଡ଼ି ଦିଅ। ତ ଜାନଲ, ନର୍ଭସ୍ ଟିକେ ଟିକେ ଲାଗ୍ବା ହେଲା, ଫାଷ୍ଟ ନେ ନର୍ଭସ୍ ଟିକେ ଟିକେ ଲାଗ୍ବା। ପଛେ ଭାଇ ଆସ୍ତେ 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 ପାଞ୍ଚଟା ଭିଡ଼ିଓ, ଛଅଟା ଭିଡ଼ିଓ, ସାତଟା ଭିଡ଼ିଓ ହେଇ ସାରଲେ ଭାଇ ନର୍ଭସ୍ର ତମର ନାଇଁ ଏକା ଲାଗେ ନା ହେଲା। ତ ୟୁଟ୍ୟୁବର ହେବାର ଅଛେ ବେଲେ ନିକାଇଁ ଲାଜି ହେବାର ଛାଡ଼ି ଦେବାର ପଡ଼ବା। ଆଉ ପବ୍ଲିକ୍ ପ୍ଲେସ୍ ନେ ଭାଇ କିନ୍ କାଣା କହେବା, କାଣା କହେବା ବୋଲି ଚିନ୍ତା ଛାଡ଼ି ଦେବାର ପଡ଼ବା। ଲୋକ୍ ଜାଣା କହ, ନିଜର ହିସାବେ ନିକା ଭିଡ଼ିଓ ବନେଇବାଟା ଷ୍ଟାର୍ଟ କର ଆଉ ଆରାମ ସୁଖେ ଭିଡ଼ିଓ ବନାଅ ଆର୍ ପଇସା କମାଅ। ତ ଚ୍ୟାନେଲ୍କେ ନୂଆ କରି ଆଇଛ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆଉ ସେୟାର କର, ଲାଇକ୍ କମେଣ୍ଟ କରବାଟା ନାଇଁ ଭୁଲ। ତ ମୁଇଁ ଜାନୁଛେଁ ଆପଣମାନେ କରିଦେବ ଏକା ମୁଇଁ କହିଲେ। ତ ମିଲମା ଏନ୍ତରେ ଭାଇ ନେକ୍ସଟ ଭିଡ଼ିଓରେ। ତ thank for watching, guys.